ମୋର୍ ନାଁ ପ୍ରିୟାଂଶୁ ରାଜ ମିଶ୍ର, ମୁଇଁ କ୍ଲାସ୍ 3ରେ ପଢ଼୍ସି। ଆମେ ବଲାଙ୍ଗୀରରେ ରହେସୁଁ। ଆର୍ ମୋର୍ ସ୍କୁଲର ନାଁ ହେଲା ଦିଲ୍ଲୀ ପବ୍ଲିକ ପ୍ରାଇମେରୀ ସ୍କୁଲ। ମା ଆରୁ ମୁଇଁ ଦୁଇ ଜଣ ମିଶିକରି ଭିଡ଼ିଓ ବନଉଛୁ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ସଭେ? ଆଉ ସମଲେଇ ମାର୍ କୃପାରୁ, ମା ପାଟଣେଶ୍ୱରୀଙ୍କର କୃପାରୁ ଆଶା କରୁଛେଁ ଆପଣମାନେ ସଭେ ଭଲରେ ଥିବେ। ଆଉ ମତେ ବି ଇଟା ଟିକେ ଭଲ୍ ଲାଗଲାନ, ଆଉ ଜର୍ ଟିକେ ଛାଡ଼ଲାନ ମୋର୍। ଆଉ ଆପଣମାନଙ୍କର ସାଙ୍ଗେ କଥା ହେଇ ହେଇ, ଡେଲି କଥା ହେଇ ହେଇ, ନାଇଁ ଭିଡ଼ିଓ କଲେ ଟିକେ ଭଲ୍ ଲାଗ୍ବା। ତ ଯେନ୍ତା ଟିକେ ଭଲ୍ ଲାଗଲା, ଇଟା ମୋର୍ ପୁଅ ବୋଇଲା କି ମା ଚାଲ ଭିଡ଼ିଓ ବନାମା ବୋଇଲା, ଆଉ ମୁଇଁ ମୋର୍ ଇଣ୍ଟ୍ରୋଡକ୍ସନ୍ ଦେମି ବୋଇଲା, ଆଉ ଇଟା ଦୁହି ଲୋକ ମିଶିକରି ଇଟା ଭିଡ଼ିଓ ବନାଲୁ। ଆଉ ଖାନା ପିନା ସବକିର ସରଲାନ କେ, ଆମେ ନାଇଁ ଖାଇବାର୍ ତାଲି। ଆଉ ଆମେ ନାଇଁ ଖାଇବାର୍ ତାଲି। ଆଜକା ମୁଇଁ ଆମର୍ ବେପାର ପାତି ଯେନ୍ କହିଥି ଡିଷ୍ଟ୍ରିବ୍ୟୁଟର କାମ କରସୁଁ ବୋଲି, ଚାଲୁନ୍ ସେ ବେପାର ପାତି ମୁଇଁ ଆମେ କାଣା କାଣା କରସୁଁ, କାଣା କାଣା ସେଲ୍ କରସୁଁ ଯେ ଦେଖେଇଦେମି। ଆଉ ପତର ସବୁ ଆଜକା ଆମର୍ ଦେଖମା ଯାଉଁ କାଣା କାଣା ଆମେ ରଖିଛୁ ଆମର୍ ଡିଷ୍ଟ୍ରିବ୍ୟୁଟର ଫାର୍ମରେ ଯେ। ଡ୍ୟାନ୍ସ କରୁଛି ଆଜ୍ ବାବୁ ସମ୍ବଲପୁରିଆ, ବାବୁ ପ୍ରିୟାଂଶୁ ସମ୍ବଲପୁରିଆ ହେଇଯାଇଛି। ଟିଙ୍କା ଟିଙ୍କା ଟିଙ୍କା, ମୁଁ ତ ସମ୍ବଲପୁରିଆ ବାବୁ। ତ ଫ୍ରେଣ୍ଡସ୍, ମୁଇଁ ଗୁଟେ ଗୀତଟେ ଗାଇମି, ଶୁନ। ଆମର୍ ଗାଁ, ଆମର୍ ଗାଁ ବୋଲେ ନିମତିତି, ମତେ। ତ ଇଟା ହେଲା ଆମର୍ ବେପାର ପାତି, ଇଟା ଆମର୍ ହେଲା ଡିଷ୍ଟ୍ରିବ୍ୟୁଟର ସାମାନ ମାନେ, ଯେନ୍ ଯେନ୍ଟା ଡିଷ୍ଟ୍ରିବ୍ୟୁଟର ନେଇଛୁ। ତ ଇଟା କିନୁ ଗୁଟେ ଅର୍ଡ଼ର ଆସିଛେ ଯେ ଆଜ୍ଞା ଆରୁ ବାବୁ ଦୁହି ଲୋକ, ବାବୁ ତ କିଛି ଜାନେନି, ଲାଗୁଥିସି ଖାଲି। ତ ଆଜ୍ଞା ଇଟା ମାଲ୍ କାଢୁଛନ୍ ଦେବାର୍ ଲାଗି, କେନ୍ ଦୁକାନେ କାଣା ଆସିଛେ ଯେ ଅର୍ଡ଼ର। ଆଉ ଇଟା ଦେଖୁନ୍, ଦେଖେଇ ଦଉଛେଁ, ଲିକ୍ୱିଡ଼ ଲିପଷ୍ଟିକ୍ ରଖିଛୁ ଆମେ, ସବୁ ଟେମ୍ପର କମ୍ପାନୀର ମାଲ୍ ଅଛେ। ଆଉ ଲିକ୍ୱିଡ଼ ଲିପଷ୍ଟିକ୍ ଇଟା ଦେଖୁନ୍, ବହୁତ ବିଭିନ୍ନ କଲର୍‌ର ଅଛେ। ସବୁ ତ ସେଲ୍ ହେଇଯାଇଛେ, ମାତ୍ର ତିନ୍ ପ୍ୟାକେଟ୍ ନୁ ଥିଲା ଯେ ଇଟା କଲର୍ ମାନେ ଦେଖେଇ ଦଉଛେଁ ମୁଇଁ। ଆଉ ଲିପଷ୍ଟିକ୍ ବହୁତ ବଢ଼ିଆ କାମ୍ ଦେସି, ଯେନ୍ ମାନେ ଲଗେଇଛନ୍ ଭଲ୍ କରି ଜାନବେ। ଆଉ ଏଟା ଡ୍ରାଏର ଲିପଷ୍ଟିକ୍ ଏ, ହେଟା ତ ଲିକ୍ୱିଡ଼ ଥିଲା, ଏଟା ସାଧା ଲିପଷ୍ଟିକ୍ ମାନେ। ଆଉ ଆମେ ଯେନୁ ଆଗରୁ ଭଡ଼ା ଥିନୁ, ସେନୁ ବି ଲୋକ୍ ନେଇ ଆସନ୍ କି ଭଲ୍ ଲାଷ୍ଟିଂ ଯାଏସି, ଆରୁ ଭଲ୍ କଲର୍ ମାନେ ବି ଅଛି, ଆର୍ ଭଲ୍ ହେନ୍ତା ଲିପ୍ସକେ କଲା କୁଲି ନାଇଁ କରିଦିଏ। ଆଉ ଏଇଟା ହେଲା କାଜଲ ରଖିଛୁ। ଏଇଟା ଦେଖୁନ୍, ନେଲ୍ ରିମୁଭର୍ ଅଛେ, ହେ ଟେମ୍ପର କମ୍ପାନୀର ଏକା ନେଲ୍ ରିମୁଭର୍ ବି ରଖିଛୁ। ଆଉ ହେନ୍ଥେ ବି ବେଶୀ ରେଟ୍ ଲେଖା ନାଇଁସେ, ଏଇଟା କମ୍ ରେଟ୍ ଏ। ସିନ୍ଦୁର ଏଇଟା ରଖିଛୁ, ଲିକ୍ୱିଡ଼ ସିନ୍ଦୁର। ଆଉ ଏଇଟା ଆଉ ଗୁଟେ କମ୍ପାନୀର ଏ, ଓନିଅନ୍‌ର ସାମ୍ପୁ ରଖିଛୁ। ଆଉ ଏଇଟା ସାବୁନ, ଡାଇପର ଛୁଆମାନଙ୍କର, ଭେସଲିନ୍, ଏଇଟା ନେଲ୍ ପଲିସ୍ ମାନେ କେତନି କେତେ ଏଇଟା ଅଛି ଦେଖୁନ୍। ଏଇଟା ଗୁଟେ ଏଭେ ଅଲଗା ପ୍ୟାକେଟ୍‌ର ନେଲ୍ ପଲିସ୍‌ଟେ ଆସିଛେ। ତ ଗୁଟେ ନେଲ୍ ପଲିସ୍‌ର ରେଟ୍ ହେଲା ଏଇଟା 20 ଟଙ୍କା ଲେଖାନ୍, 20 ଟଙ୍କାରେ ଆମେ ବିକସୁଁ। ଆଉ ହୋଲସେଲିଂ ରେଟ୍‌ରେ ଅଲଗା ଦିଆହେସି ଘରୁ, ଏଇଟା ହୋଲସେଲିଂ ରେଟ୍‌ରେ ହିଁ ଆମେ ସାମାନ ଦେସୁଁ। ଆର୍ ଯେନ୍ ଦୁରିଆ ବୋଇଲେ ବି, ଯେତ୍କି ଦୁରିଆ ଦେଲେ ବି ପ୍ୟାକେଟ୍ ବାନ୍ଧିକରି ଏଇଟା ପଠେଇ ନଉଛୁଁ। କାହିଁ ଭବାନୀପାଟଣା, ରାୟପୁର, ରାୟଗଡ଼ା, ଇଆଡ଼େ ଇଆଡ଼େ ହେମାନଙ୍କୁ ବି ଆମର୍ ସାମାନ ମାନେ ପଠାସନ୍ ଆଜ୍ଞା। ଏଇଟା ଦୁରିଆ ସମ୍ବଲପୁର ତକ୍ ବି ଯାଏସି, ସବୁଆଡ଼େ ମାଲ୍ ଯାଏସି। ଆଉ ଏଇଟା ନେଲ୍ ପଲିସ୍ ମାନେ ସବୁ ଦେଖୁନ୍, ନେଲ୍ ପଲିସ୍‌ର କଲର୍ ମାନେ ମୁଇଁ ଦେଖେଇ ଦଉଛେଁ। ଏଇଟା କେନ୍କି ଗୁଟେ ମାଲ୍ ଅର୍ଡ଼ର ଆସିଛେ, ସାମାନ କାଢୁଛନ୍ ଯେ, କାଢିଛନ୍ ଯେ, ଏଇଟା ମୁଇଁ ଘାଏ ଦେଖିନେସି ସବୁ ବୋଇଲି। ଆର୍ ବହୁତ ସୁନ୍ଦର ସୁନ୍ଦର କଲର୍ ମାନେ ବି ନେଲ୍ ପଲିସ୍‌ର ଅଛେ। ଦେଖୁନ୍, ଏଇଟା ଭଲ୍ ଭଲ୍ ଯେନ୍ଟା ବାଟେ ବାଟେ ଥିଲା, ଭଲ୍ ଭଲ୍ କଲର୍ ମାନେ ଏଇଟା ଦେଖି ନଉଛେଁ ମୁଇଁ। ଆର୍ 20 ଟଙ୍କାରେ, ଆର୍ ଯେତେ ଆପଣ ଥରେ ବ୍ୟବହାର କରି କରି ଦେଖୁନ୍, ଦେଖିବେ କେତେ ଲାଷ୍ଟିଂ ଯାଏସି ନେଲ୍ ପଲିସ୍‌ଟା, ହାତୁ ନଖରୁ ଜଲ୍ଦି ଛାଡ଼େ ବି ନାଇଁ। ଆରୁ 20 ଟଙ୍କାର ତ ଦାମ୍ ହେ, କେତେ ହେଲେ ବେଶୀ ଦାମ୍ ବି ତ ନାଇଁ ଆସେ। ଆର୍ ଏଇଟା ଗୁଟେ ଦେଖୁନ୍, ପିଚ୍ କଲର୍ ଟାଇପ୍‌ର, କେତେ ସୁନ୍ଦର କଲର୍‌ଟେ। ଆଉ ଏଇଟା ଗ୍ରୀନ୍ କଲର୍ ହେ ନେଲ୍ ପଲିସ୍, ବଢ଼ିଆ ବଢ଼ିଆ କଲର୍ ମାନେ ଅଛି। ତ ଏଇଟା ସବୁ ତ ଆମ ଡିଷ୍ଟ୍ରିବ୍ୟୁଟର ଫାର୍ମର ଜିନିଷ୍ ମାନେ ଦେଖେଇଦେଲି, ଦୁରିଆ ଦୁରିଆ ମାଲ୍ ମାନେ ବି ପଠଉଛୁ। ଏଇଟା ୱାଟର କଲର୍ ଏ। ଆରୁ ଆଜ୍ଞା ଏଇଟା ସବୁ କେନୁ ଗୁଟେ ଅର୍ଡ଼ର ଆସିଛେ ଯେ କାଢୁଛନ୍ ସାମାନ ପତର। ଆର୍ ମୁଇଁ ହେଟା ଟିକେ ତାହାକୁ ମାଲ୍ କାଢ଼ି ଲାଗଲି ଅଧା, ଆର୍ ଏଇଟା ଘେ ଭିଡ଼ିଓ ଟିକେ ବନେଇନେସି, ଘେ ଦେଖିନେସି ବୋଲିକରି ବନେଇନେଲି। ଏଟା ଦେଖମା, ଇହାଦେ ଆମର୍ ଉତ୍ପତିଆ କାଣା ଗୁଟେ ଧରିକରି ବଇଛେ। ବାବୁ, କାଣା ଏଟା ଧରିଛୁ? ଦେଖା ଇଆଡ଼େ। ଚକୋଲେଟ୍। କେନୁ ପାଇଲୁ? ଆଣ୍ଟି ଘରେ ଦେଇଛନ୍, ସାଇଡ୍ ଘରେ ଆଣ୍ଟି ଏନି ନା ହେଟା ଦେଇଛନ୍। Thank you Garam ଅଙ୍କଲ। କେନ୍ତା ଚକୋଲେଟ୍, ଦେଖା ବେଟା। ସବୁ ଖାଇବୁ ନାଇଁ, କିର୍ମି ଯିବା। ଗୁଟେ ଗୁଟେ, ହଁ, ଗୁଟେ ଗୁଟେ ଖାଇବୁ। ଏଇଟା ଗୁଟେ ଖାଇବି। ଡାର୍କ ଚକୋଲେଟ୍। ଦେଖ, ଫାଡ଼ି କରି ଦେଖ ଯେ। ଇଆଡ଼ୁ ଫାଡ଼। ଟିକେ ମିଲ୍କ ମିଲ୍କ ବି ଅଛେ, ଦେଖିପାର। ମତେ ସନ୍ଧ୍ୟା ଟାଇମ୍ ହେଇଗଲାନ ଏଇଟା, ଆଉ ଛାତ୍କି ମୁଇଁ କପଡ଼ା ଉଲେଇଛେଁ। ଡେରିକେ ଟିକେ କପଡ଼ା ଦେଇଥିଲି ବୋଲିକରି ନାଇଁ ଶୁଖିଥିବା, ତ ନେମି ଘରେ ଶୁଖେଇଦେମି, ନାହେଲେ ଶୀତ୍ ମାସଟା କାକର ପଡ଼ିଯିବା ଆର୍ ଓଲ୍ ହେଇଯିବା କପଡ଼ା, ଶୁଖେ ନାଇଁ। ତ ଏଇଟା ଛାତ୍କି ଆଇଲି ଯେ ଆମର୍ ଛାତର ସିନ୍ ଟିକେ ଦେଖେଇ ଦେସି ବୋଇଲି। ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ ସାଇଡ୍ ମାନେ। ଇଟା ତ କହିଥିଲି ଯେନ୍ତା ଏଭେ ଇନକେ ଭଡ଼ା ରହି ଆସିଛୁଁ ବୋଲିକରି ବଢ଼ା ଘେ ବୋର୍ ଲାଗୁଛେ ଇଠାନେ ପଡ଼ାନୁ। କିଏ କାହାରନୁ ମିଶାଗୁଲା ନାଇଁ, କଥାବାର୍ତ୍ତା ନାଇଁ, କାର୍ ଘରକେ କିଏ ଯା ଆସ୍ ନାଇଁ। ଟାଉନେ ତ ଇଟା ହେସି। ବାକି ଆଘୁ ଯେନୁ ଆମେ ଭଡ଼ା ଥିଲୁ, ସେନ ମିନିମମ୍ 8 ବରଷ୍ 9 ବରଷ୍ ଟେ ରହୁଥିଲୁ। ବେଲେ ପୁରା ନିଜର୍ ପରିବାର ବାଗିର୍, ଗୁଟେ ଘର୍ ବାଗିର୍ ସଭେ ଏକା ସାଙ୍ଗେ ହେନ୍ତା ରହୁଥିଲୁ, ତ ସେ ପଡ଼ାରେ ବହୁତ ଭଲ୍ ଲାଗୁଥିଲା। ଯେହେତୁ 8-9 ବରଷ୍ ଟେ ଗୁଟେ ପଡ଼ାନେ ରହିଯାଇଥିଲୁ ନ, ତ ଅବଭିୟସଲି ଭଲ୍ ଏକା ଲାଗ୍ବା ସେଠାନେ। ନିଜର୍ ଘର୍ ବାଗିର୍, ନିଜର୍ ଗାଁ ବାଗିର୍ ସେ ଜାଗାରେ ଲାଗିଯାଇଥିଲା ନ। ପାଖର୍ ପଡ଼ିଶା ସମସ୍ତେ ଚିହ୍ନାର୍ ଜନାର୍ ହେଇଯାଇଥିଲୁ ନ ଆମେ ସେଠାନେ ପାଖେ ପାଖେ। ଆର୍ ଦୁଃଖ ସୁଖ ଯାହା ପଡ଼ଲେ ବି ସଭେ ହେଲ୍ପ କରାକରି। ବାକି ଇନ ଟିକେ ପାଖେ ଯେନ୍ ଗୁଟେ ଘରଟେ ଭଡ଼ା ଅଛନ୍, ସେମାନଙ୍କର୍ ସାଙ୍ଗେ ଟିକେ କ୍ଲୋଜ୍ ହେଇଯାଇଛୁଁ, ସେମାନଙ୍କର୍ ସାଙ୍ଗେ ହେନ୍ତା ସବୁ ଏଇଟା। ବାକି ତାକର୍ ଛୋଟ୍ଟେ ଛୁଆ ବୋଲିକିରି ସେମାନେ ଟିକେ ବେଶୀ ଟାଇମ୍ ଦେଇ ନାଇଁ ପାରନ୍। ଆଜକାଲି ଆଉ କାର୍ ପାଖେ ଟାଇମ୍? ସଭେ ତ ନିଜର୍ ନିଜର୍ କାମେ ଧାମେ ବିଜି, ଯେ ଯାର୍ ଘରେ ବିଜି ଥିସୁଁ। ଆରୁ ମୁଇଁ ବି ମୋର୍ ଛୁଆନୁ ପ୍ରାୟ ମୋର୍ ଟାଇମ୍ ଟେବୁଲ୍ ସରିଯାଏସି, ଘରର୍ ରନ୍ଧା ବଢ଼ା, ଘର୍ ସଫା ସୁତରା ତ ଦିନ କାଲ୍ ସରିଯାଏସି। ଆର୍ ଇହାଦେ ସନ୍ଧ୍ୟା ଟାଇମ୍ରେ ଟିକେ ମୋର୍ ପ୍ରିୟାଂଶୁ ଟିଉସନ୍ ପଢ଼ି ବଏସି, ତାର୍ ଟିଉସନ୍ ସାର୍ ଆଏସନ୍। ବେଲେ ଟିଉସନ୍ ପଢ଼ି ବସ୍ଲା ବେଲେ ମୁଇଁ ଟିକେ ବୋର୍ ହେଇଯାଏସି ଟିକେ ବାଗି ନ। ତାପରେ ଚାହା ପାଏନ୍ ଦିଆ ଦୁଇ କରି କରି ସନ୍ଧ୍ୟାରେ ଫେର୍ ସନ୍ଧ୍ୟାର କାମ୍, ସନ୍ଧ୍ୟା ଦିଆ ଦୁଇ, ତାହାକେ ପଢ଼ାପୁଢ଼ି, ରାତି ରନ୍ଧା ବଢ଼ା ତ ଦିନ କାଲ୍ ସରି ଯାଉଛେ ହେନ୍ତା କରି କରି। ଆଉ ଆଏଜକା ଯିମି, ପାର୍ଲର୍ ଟିକେ ଯିମି ବୋଲି ଭାବିଛେଁ। ମୋର୍ ମା ଘରକେ ଯିମି କାଲ୍କା, ବତିଶ ଅଲତା ଉଲା ଅଛେ ପରଦିନ। ବେଲେ ଯିମୁ ମନ୍ଦିର୍ ମୁନ୍ଦ୍ରା ଆଡ଼େ, ମୁଇଁ ଦେଖାମି ଆପଣମାନଙ୍କୁ, ଯିମା ସମସ୍ତେ ବୁଲି। ତ ସେଟା ଯିମି ବୋଲିକରି, ଯିମି ଘିଆ ପାର୍ଲର୍ ଟିକେ ବୋଲିକରି କହୁଛେଁ। ଆରୁ ହେଇପାରବା ବେଲେ ଆମର୍ ବଲାଙ୍ଗୀରରେ ବହୁତ ବଢ଼ିଆ ଗୁପଚୁପ୍ ଠେଲାଟେ ଅଛେ, ଆଉ ବହୁତ ଟେଷ୍ଟି ସେ ଗୁପଚୁପ୍ ତାର୍ ଠେଲାରଟା। ତ ସେ ଭାଇର୍ ଦୁକାନ୍କେ ଗଲେ ମୁଇଁ ଦେଖେଇନେମି କେତେ ବଢ଼ିଆ। ଆର୍ ସେନ୍କେ ବଲାଙ୍ଗୀର ଯଦି ବି ଯେନ୍ମାନେ ଦେଖୁଛନ୍ ମୋର୍ ଭିଡ଼ିଓ, ବଲାଙ୍ଗୀର ଆଇଲେ ସେନ୍କେ ସିଓର ଗୁପଚୁପ୍ ଖାଇଯିବେ। ଆଉ ସେ ଗୁପଚୁପ୍ର ଟେଷ୍ଟ ବାକି କେନ୍ସି ଠେଲାରେ ଟେଷ୍ଟ ନାଇଁ, ସମାନ ନାଇଁ ଥାଏ। ଆର୍ ଗୁପଚୁପ୍ରେ ବଲାଙ୍ଗୀରର ଫେମସ୍ ଠେଲା ହେଲା ସେଟା। ଆଉ ଯଦି ହେଇପାରବା ବେଲେ ମୁଇଁ ସିଓର ଆଜି ଆପଣମାନଙ୍କୁ ଦେଖେଇଦେମି। ତ ଆଜିର ଭିଡ଼ିଓଟା ମୋର୍ କେନ୍ତା ଲାଗଲା କହେବାର୍କେ ନାଇଁ ଭୁଲବେ। ଆଉ ସବସ୍କ୍ରାଇବ୍ କରବାର୍କେ, ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ମୋର୍ ଚ୍ୟାନେଲ୍କେ ଲାଇକ୍ କରବାର୍କେ ନାଇଁ ଭୁଲବେ। ଆଉ ଯଦି ଭୁଲ୍ ଠିକ୍ କାଣା କହୁଛେଁ ମୁଇଁ, କେନ୍ ଜିନିଷ୍ ଭଲ୍ ଲାଗଲା, ଖରାପ୍ ଲାଗଲା, କମେଣ୍ଟରେ କମେଣ୍ଟ ଦେବାର୍କେ ନାଇଁ ଭୁଲବେ। ଆଉ ରହେଲି, ଜୟ ଜଗନ୍ନାଥ।